Hello friends, welcome to our new vlog, Village Life ରେ ସୋନପୁର ଭ୍ଲଗ୍ସ। ଆଜି ଭିଡ଼ିଓ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ମୁଇଁ ଲକି ସମସ୍ତଙ୍କୁ ଜୁହାର କରୁଛେଁ। ଆଉ ଆଜିର ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ କହିଦଉଛେଁ, ଦେଖୁନ୍, ଆଗ ତ ମୁଇଁ ଭିଡ଼ିଓ ମାନେ ଛାଡ଼ି ସାରିଲିନ, ଆପଣମାନେ ଦେଖିଥିବେ, ଦେଖିଥିବେ ମୁଇଁ ଜାନବି। ଆପଣମାନେ ପଚରୁଛନ୍ ବାରମ୍ବାର, ତାର୍ ମାନେ SHG ଉପରେ କିଛି ତାର୍ ମାନେ ଯଦି ଇଣ୍ଟରଭ୍ୟୁରେ ପଚରା ହେଲା, ତାର୍ ମାନେ CRP ଇଣ୍ଟରଭ୍ୟୁରେ ବେଲେ ଆମେ କାଣା କହେମୁ? ବେଲେ ହେଥିଲାଗି ଭାବଲି ଆଜି ଆପଣଙ୍କୁ ଟିକେ ଦେଇଦେସି। ଆଉ ଗୋଟେ କଥା, ଆପଣମାନେ ମନ ଧ୍ୟାନ ଦେଇକରି ଶୁଣୁଥଉନ୍, ଲାଷ୍ଟରେ ଆପଣମାନଙ୍କୁ ଗୋଟେ ପ୍ରଶ୍ନଟେ ପଚରାମି, ଆଉ ଆପଣମାନେ ମୋର୍ ଭିଡ଼ିଓ କେତେ ଦେଖୁଛନ୍ ଆଉ କେତେ ତାର୍ ମାନେ ଜାନିପାରୁଛନ୍, ସେଥିର୍ ସେଥିର୍ ଉପରେ ଏକା ମୁଇଁ ଜାନିପାରମି, ସେଟା ଦେଖଲେ ଏକା। ଠିକ୍ ଅଛେ? ବେଲେ ହେଥିର୍ଲାଗି ମୁଇଁ ଆପଣମାନଙ୍କୁ ଗୋଟେ ପ୍ରଶ୍ନଟେ ପଚରାମି ଲାଷ୍ଟରେ। ଫାଷ୍ଟ ମୋର୍ ଭିଡ଼ିଓ ମୂଲୁ ଲାଷ୍ଟ ତକ୍ ଟିକେ ଦେଖି ପକଉନ୍। ଷ୍ଟାର୍ଟ କର୍ମା ଆଜିର୍ ଭିଡ଼ିଓଟା। ଫାଷ୍ଟ ଆମେ SHG member ମାନକେ SHG ଯେତେବେଲେ ବି ଗଠନ ହେଇଥିସି, କେତେରୁ କେତେ ମାସ ଭିତରେ, କେତେ ମାସ ଗଲେ ଯାଏ ସେମାନେ ଲୋନ୍ ପାଇପାରସନ୍? ହେଲା, କେତେ ମାସ ଭିତରେ? 6 ମାସ ଗଲେ ସେମାନେ ଲୋନ୍ ପାଇପାରସନ୍। ତାର୍ ମାନେ ସେ 6 ମାସ ତକ୍ ଫାଷ୍ଟ ସେମାନକେ ଖାତା ଯେତେବେଲେ ମଝିରେ ମଝିରେ ଯେନ୍ ଖାତା ଯେନ୍ ତାର୍ ମାନେ ମାସେ ଛଡ଼ା ଆଉ ମାସେ ଛଡ଼ା ଯେନ୍ ପଇସା ଡିପୋଜିଟ୍ କରିଦଉସନ୍, ପଇସା ରେଗୁଲାର କଣ୍ଟିନ୍ୟୁ ତାର୍ ମାନେ ସେ ଡିପୋଜିଟ୍ କରବା କଥା। କେତେବେଲେ ବି ତାର୍ ମାନେ ତାକର୍ ଖାତା ତାର୍ ମାନେ ଡିଫଲ୍ଟ ନି ବତାବାର୍ କଥା। ପାସବହିଟା ଯେନ୍ ତାର୍ ମାନେ ତାକର୍ ସଞ୍ଚୟ ଖାତାରେ ଯେନ୍ ପଇସାଟା ଯେନ୍ ଜମା କରୁଥିସନ୍, ସେଥି ଡିଫଲ୍ଟ ନି ବତାବାର୍ କଥା। ତାପରେ ସେମାନେ ମାସିକ 50 ହଉ, 100 ହଉ, ଯେତେ ବି ଆଦାୟ କରୁଛନ୍, ସେ ପଇସାଟା ଖାତାରେ ଡିପୋଜିଟ୍ ହେବା। ତାର୍ ମାନେ 1ରୁ 15 ତାରିଖ ଭିତରେ ଯଦି ଆପଣମାନେ ଡିପୋଜିଟ୍ କରିଦଉଛନ୍ ବୋଇଲେ 1 ନମ୍ବର SHG ରେ ଗଣନା ଅଛି। ଠିକ୍ ଅଛେ? ତାପରେ SHG ମା ମାନେ ତାର୍ ମାନେ ଯଦି କେତେ ବର୍ଷ ପରେ ସେମାନେ ତାର୍ ମାନେ ସେକ୍ରେଟାରୀ ପ୍ରେସିଡେଣ୍ଟ ଚେଞ୍ଜ ହେଇପାରବେ? 1 ବର୍ଷ। 1 ବର୍ଷ ପରେ ସେମାନକେ ସେକ୍ରେଟାରୀ ପ୍ରେସିଡେଣ୍ଟ ଚେଞ୍ଜ କରବା କଥା। କାଁ କରି? ସେକ୍ରେଟାରୀ ପ୍ରେସିଡେଣ୍ଟ ଯଦି ଆମେ ଚେଞ୍ଜ କରୁଛୁଁ ବେଲେ ଯେ ଆମର୍ ଗ୍ରୁପ୍ ଠିକ୍ କରି ଚଲୁଛେ। କାଁ କରି ବେଲେ ଦେଖୁନ୍, ଦୁଇ ଜଣ ଯଦି ସେକ୍ରେଟାରୀ ପ୍ରେସିଡେଣ୍ଟ ସେ ଜାଗାରେ ଅଛନ୍ ଆଉ ସବୁଦିନ ଯଦି ସେ ଗ୍ରୁପ୍ ଯେନ୍ତା କି ସେନ୍ତା ଚଲୁଛେ ନ ବେଲେ କିଛି ପାର୍ଥକ୍ୟ ନି ଆସେ। ଏଛେନ୍ ମୁଇଁ ଯାଉଛେଁ ଯେ ମୁଇଁ ଯଦି ସେକ୍ରେଟାରୀ ଅଛେଁ ବେଲେ ମୁଇଁ ଯଦି ଡେଲି ବ୍ୟାଙ୍କକେ ଦୌଡ଼ିନି, ଡେଲି ସବୁ କାମ୍ କଲି, ଆଉ ଗୁଟେ ମାକେ ସୁଯୋଗ ନି ମିଲେ ଯେ ସେ ବି ସେ କାମଟା ଶିଖବା। ହେଥିର୍ ଲାଗି ସେକ୍ରେଟାରୀ ପ୍ରେସିଡେଣ୍ଟ ଦାୟିତ୍ୱ ହଉଛେ, ସେକ୍ରେଟାରୀ ପ୍ରେସିଡେଣ୍ଟ ହେଇସାରଲା ପରେ ଆଉ ଦୁଇ ଜଣକେ ସେ ଦାୟିତ୍ୱ ଦେବାର୍ କଥା। ସେ ଦୁଇ ଜଣ ବି ସେ କାମଟା ଜାନବାର୍ କଥା। ତାର୍ ମାନେ ବ୍ୟାଙ୍କର ଆଦାନ ପ୍ରଦାନ, ଖାତା ପତର କେନ୍ତା ମେଣ୍ଟେନ୍ ହଉଛେ, ସେ ଉପରେ ସେମାନେ ବି ଜାନବାର୍ କଥା। ଏଇଟା ହେଲା। ଆଉ ଗୁଟେ କଥା ଆପଣମାନେ ଫାଷ୍ଟ ଏକା ଆପଣମାନଙ୍କୁ ପଚରେଇ ଦଉଛେଁ, ଇଟା ପ୍ରଶ୍ନ ପଡ଼୍ସି, SHG ମା ମାନଙ୍କୁ କେତେଟା ସୂତ୍ର ତାର୍ ମାନେ ସେମାନେ ଜାନବାର୍ କଥା, ନିୟମ ପାଳନ କରବାର୍ କଥା? ମୁଇଁ ଆଗରୁ ଏଟା ଆପଣମାନଙ୍କୁ କହୁଛେଁ, 10 ସୂତ୍ର। 10 ସୂତ୍ର ନିୟମ ମାନିକରି ଯଦି ଯେନ୍ ଗ୍ରୁପ୍ ଚଲଲା, ସେ ଗ୍ରୁପ୍ ହଉଛେ 1 ନମ୍ବର ଗ୍ରୁପ୍। କାଁ କରି 10 ସୂତ୍ରର ନିୟମରେ ଏକା ସବୁ ଅଛେ। ଆପଣମାନେ ଦେଖିଥିବେ, ମୁଇଁ ଆଗରୁ ଆପଣମାନଙ୍କୁ କହିଥିନି, ଶିକ୍ଷା, ସ୍ୱାସ୍ଥ୍ୟ, ତାର୍ ମାନେ ତାକର୍ ଯେତେ ଯେତେ ବି ତାର୍ ମାନେ ଖାତା ପତ୍ର ଲେଖବାର୍ଟା, ଖାତା ପତ୍ର ତାର୍ ମାନେ କେନ୍ତା କରି ଇଟା ହଉଛେ, ତାପରେ ସେମାନେ ପଞ୍ଚାୟତ ରାଜ ସଙ୍ଗେ କେନ୍ତା କରି ଜଡ଼ିତ ଅଛନ୍, ଏନ୍ତା ସବୁ ତାର୍ ମାନେ 10 ସୂତ୍ର ଅଛେ। 10 ସୂତ୍ରର ଲିଙ୍କ୍ ମୁଇଁ ଦେଇଦେମି ଡିସ୍କ୍ରିପସନ୍ ବକ୍ସରେ, ଆପଣମାନଙ୍କୁ ଦେଖିଦେବେ। ଦେଖୁନ୍, ନିୟମିତ ବୈଠକ, ନିୟମିତ ସଞ୍ଚୟ, ନିୟମିତ ଋଣ ପ୍ରଦାନ, ନିୟମିତ ଖାତାପତ୍ର ଲିଖନ, ଏନ୍ତା ଏନ୍ତା କରି ସବୁ 10 ସୂତ୍ର ଅଛି, ଯେନ୍ଟାକି ମୁଇଁ ଆପଣମାନଙ୍କୁ ଆଗରୁ ଏକା ବହୁତଟେ ଭିଡ଼ିଓ ଦେଇ ସାରିଛେଁ 10 ସୂତ୍ର ଉପରେ। ନିୟମିତ ଖାତାପତ୍ର ଲିଖନ ବେଲେ ଦେଖୁନ୍, ସାପ୍ତାହିକ ଗୁଟେ ବୈଠକ ବସବା, ମାସିକ ଚାରଟା। ଇଟା ହଉଛେ ବୈଠକ କେତେଟା ବସବା? ଚାରଟା ବୈଠକ ବସବା, ହେଲା। ଆଉ ସେମାନଙ୍କର ଖାତାପତ୍ର କେନ୍ତା ଲେଖବେ? ତାର୍ ମାନେ ସେମାନେ 2 ନମ୍ବର ମାସ ତକ୍ ତ 2 ନମ୍ବର ଦୁଇଟା ବୈଠକରେ ଲେଖଲେ ତ ସେମାନେ ତାକର୍ ପଇସା ପତର୍ ଲେନଦେନ୍ କେନ୍ତା କରି କଲେ, କାଣା କଲେ। 4 ନମ୍ବର, 3 ନମ୍ବର ବୈଠକରେ ଲେଖବେ ସେମାନେ କେତେ ପଇସା ତାକର୍ଟା ଆଦାୟ ହେଲା। 4 ନମ୍ବର ବୈଠକରେ ଲେଖବେ ଇ ମାସିକ ସଞ୍ଚୟ କେତେ ହେଲା, ଟୋଟାଲ୍ କେନ୍ ଥିକେ କେତେ ଟଙ୍କା ସେମାନେ ପ୍ରଦାନ ଦେଲେ। ଠିକ୍ ଅଛେ? ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହେମି ମୁଇଁ, ତାର୍ ମାନେ ଆମର୍ SHG ର ଲୋନ୍ କେତେ ପରସେଣ୍ଟ ସୁଝିଲେ କେତେ ଟଙ୍କା ତାର୍ ମାନେ ସେମାନକେ ସୁଝବାକେ ପଡ଼୍ସି, ଆଉ କେତେ ପରସେଣ୍ଟ ତାର୍ ମାନେ ସେମାନେ ଲାଭ୍ ପାଇପାରସନ୍, କେତେ ଇଣ୍ଟରେଷ୍ଟ ତାର୍ ମାନେ ତାକର୍ ଖାତାକେ ଆଏସି, ଠିକ୍ ହିସାବେ କେତେ ସୁଝାଯିବା କାଣା, ମୁଇଁ ଆପଣଙ୍କୁ ନେକ୍ସଟ ଭିଡ଼ିଓରେ କହେମି। ଆଜି ଲାଗି ଏତିକି ରହୁଛେ। ଆଜି ପ୍ରଶ୍ନ ହଉଛେ, ମାସିକ କେତେଟା ବୈଠକ କରବାର୍ କଥା? ଆପଣମାନେ କିଏ କିଏ ମୋର୍ ଭିଡ଼ିଓ ଦେଖଲେ, ମୁଇଁ ସେଥିରୁ ଏକା ଜାନମି ଆପଣମାନଙ୍କୁ। ଠିକ୍ ଅଛେ? ଆଜି ଲାଗି ଏତିକି ରହୁଛେ ଫ୍ରେଣ୍ଡସ୍, ବାଏ ବାଏ, ଜୟ ମା ସମଲେଇ। ପ୍ରଶ୍ନର ଉତ୍ତର ଦେବାକେ ନି ଭୁଲବେ, ମାସିକ କେତେଟା ବୈଠକ, SHG ଗ୍ରୁପର ମାସିକ କେତେଟା ବୈଠକ ବସାଯାଏସି? ଠିକ୍ ଅଛେ, ବାଏ ବାଏ, ଜୟ ମା ସମଲେଇ।